ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ତ ଗାଁକେ ଆସ୍ଲା ଦିନ ତ ମୁଇଁ ବ୍ଲଗ୍ ନାଇଁ ଦେଇଥାଇ, ତ ଇଟା ଯାଉଛେ ମୋର୍ ଗାଁର ଫାର୍ଷ୍ଟ ବ୍ଲଗ୍ଟା। ଗୁଟେ ବ୍ଲଗ୍ରେ ଯାଇଛେଁ, ଯେନ୍ଟା କି ଟିକେ ଦେଖେଇଛେଁ ଆପଣମାନଙ୍କୁ ଆମର୍ ବେରାର ଭିଡିଓଟା। ଇଟା ଆମର୍ ବାଡ଼ି, ଯେନ୍ଟା କି ପନିପରିବା ଚାଷ୍ କରାହେସି। ଆଉ ଏଠାନ୍କେ ମୁଇଁ ଆସ୍ଲା ଦିନ ନାଇଁ ଆସିଥାଇ ତାଲି କହୁଁ ତ ଇଭିନିଂ ଟାଇମ୍ ଥିଲା, ମୋର୍ ମୁହଁ ଫୁଲା ଫୁଲା ଦେଖା ଯାଉଥିବା, କାଏଁଯେ କି ଆମେ ଶୁଇକରି ଜଷ୍ଟ ଉଠିକରି ଫ୍ରେଶ୍ ହେଇକିନା ଥିଲି। ତାପରେ ନାନୀ ଦାଦା ଘରେ ନିନିକେ ଦେଖି ଆସ୍ଲେ, ବେଲେ ମୋର୍ ଡେଡ୍ ଶାଶ୍ ଘରେ ନିନିକେ ଦେଖି ଆସ୍ଲେ। ତ ସମସ୍ତେ ଫେନ୍ ଇଆଡ଼େ ପଲେଇ ଆସିଥିଲେ ବାହାରକେ ବୁଲବାର୍ ଲାଗି। ଆଉ ତାହାକୁ ଦେଖିକରି ମୋର୍ ବି ଇଚ୍ଛା ହେଲା କି ଚାଲ ଟିକେ ବାଡ଼ି ଆଡ଼େ ବୁଲି ଆସ୍ମା, କାଏଁଯେ କି ମୁଇଁ ଆସ୍ଲା ଦିନୁ ହିଁ ନାଇଁ ଆସିଥାଇ ତାଲି। ଆଉ ଇଭିନିଂ ଟାଇମ୍ ଦେଖ, ପକ୍ଷୀମାନେ ତାକର୍ ବସାକେ ରିଟର୍ନ କରୁଥିଲେ। ତାପରେ ଇନୁ ଥିଲେ ମା, ନାନୀ, ଦାଦା ଘର୍ ଆସିକରି ରିଟର୍ନ କରି ଯାଇଥିଲେ ନ ଘରକେ। ଆଉ ଆମର୍ ସାର୍, ନାନୀ ଆର୍ ମା କର୍ ଇଟା ବାଡ଼ିରେ ଥିଲେ, ତାଙ୍କୁ ଦେଖିକରି ମୁଇଁ ପଲେଇ ଆସିଥିଲି ବାରିକେ ଟିକେ ବୁଲି, କାଏଁଯେ କି ଆସ୍ଲା ଦିନୁ ମୁଇଁ ବାରିକେ ନାଇଁ ଆସିଥାଇ ତାଲି। ତ ଚାଲୁନ୍ ଫିର୍ ଦେଖମା ଆମର୍ ବାଡ଼ିରେ କାଣା ସବୁ ଅଛି। ଆଉ ସେଟା କୁନ୍ଦୁରୁ ଜଗା ହେଇଥିଲା। ମାନେ କିଛି କିଛି ଇଟା କାଣା ଜଗା ହେଇଛେ ଆକ୍ଚୁଆଲ। ମୁଇଁ ତ ମାନେ ବାରିକେ ଆସ୍ଲା ଦିନୁ ବି ନାଇଁ ଆସିଥାଇ ତାଲି। କୁନ୍ଦୁରୁ ମାନେ ଫଲସି, ଖାଇବାର୍ ବେଲକୁ ଫଲସି କହୁନ୍ ତ, ବେଶୀ ତ ନାଇଁ ଫଲବା। ଭେଣ୍ଡି, ଲଟା ବହୁତ ହେଇଛେ। ହେଁ? ମୁଇଁ ହେତେ ଲାଷ୍ଟ ତକ୍ ନାଇଁ ହୋ। ଏ ହୋ, ଇଟା ତରବୁଜ ବେରା। ସବୁ କୁଡ଼ି ସାରିଲେନ? ଇଟା କାଣା ବୁନିଥିଲେ, ନାଇଁ ହେଲା କେଁ ଗୁଆସେମି? ଇଟା ନାଇଁ ହେଲା ବିଲକୁଲ। ଇଟା ଯେନ୍ ଗୁଆସେମି ଗଛ୍ ଇଟା। ଗୁଆସେମି ବାଗି ସିନା ଫଟକା ଫଟକାଟା କେନ୍ତା ଫୁଟିଛେ ହୋ। ସେ ହେଇଛେ, ଲଟା ହେଇଛେ ଏଟା, ବୁଦା ହେଇଛେ। ଦେଖ, ମତେ ଟିକେ ଦେଖ। କାଣା ଦେଖ? ଆରେ ଆମର ବେର୍। ହଁ, ଦେଖ, କି ସୁନ୍ଦର ଦୃଶ୍ୟ। ମୋଟୁ ଛୁଆ ଦେଖିଥିଲେ ହେଇଠି ତାନି। ହେ ନାଇଁ ଦେଖି। ହେଲା। ହେଲା, ହେଲା, ବେର୍ ଦେଖୁନ୍। ମୁଁ ପଛେ ଅଛେ। ତରବୁଜ ଜଗା ହେଇଥିଲା, ତରବୁଜ ଜଗା ହେଇଥିଲା ନା, ଦେଖି ତ? ସେଥିରେ ତରବୁଜ ଗୋଟେ ତୁଲି କରି ପକେଇ ଦେଇଛନ୍। ଏଟା ସବୁ ଝୁଲି ତାର ମାନେ। ଏଟା ମିର୍ଚା, ମିର୍ଚା ଜଗେଇଥିଲେ କାଣା ହୋ? ହଁ, ମିର୍ଚା ନାଇଁ, ସେ ହେନ୍ତାଟା ହେଇଛି ନା ଲଗେଇ କାଣା? କିଛି ନା ଜଗେଇ, ପଡ଼ିଆ ପକେଇ ଦେଇଛନ୍। ଠିକ୍ ହେ, କିନେ ଜଗେଇ ଆନି ରାତି ବିର ବୁଲାନ। ଏଇଟା ଅଛି ଛୋଟ ଛୋଟଟା, ବଡ଼ଟା ଅଛି ବୋଲୁଥିଲେ ଦାଦାଜି ହୋ। ବଡ଼ଟା ବଜାର ନେ ନେଇକେ। ଆଜି ନେଇଛନ୍? ଏଇଟା ବି ଅଛି, ବହୁତ ଅଛି, ବହୁତ ଛୋଟ ଛୋଟଟା। ଆଉ ସେଇଦିନ ଏଟା ବାଡ଼ିରୁ ଯେନ୍ ନାଇଁ ଆସ୍ନୁ କେଁ, ତାପରେ ନାନୀ ଘର୍ ଏଟା ଘରକେ ପଲାଲେ, ନାନୀ, ଦାଦା ଆଉ ଭଞ୍ଜା ଘରେ ଆସିଥିଲେ, ତ ସେମାନେ ପଲାଲେ। ଆଉ ବାରି ବର୍ଷା ଏଥର ଆମର୍ କିଛି ନାଇଁ ବାହାରିବାର୍ କହୁନ୍ ତ, ବେଲେ ସେଥିର ଲାଗି ମୁଇଁ ବାରିକେ ସେତେବେଲେ ବୁଲାବୁଲି ବି କରବାର୍ କେ ନାଇଁ ଯାଇଥି। ବାକି ସେମାନଙ୍କୁ ଦେଖିଲେ କି ଟିକେ ପଲେଇ ଗଲି। ଜଷ୍ଟ ଗଛ୍ ମାନେ ଜଗା ହେଇଛେ, ଯେନ୍ଟା କି ନାଇଁ ହେବାର୍ ତାଲି, ହେଲେ ପାରେ କି ଏଖା ଫଲବା। ଆଉ ଯେତେ ବି ପନିପରିବା ଚାଷ୍ କରାହେଇଥିଲା ନା, ଏଥର କେନ୍ସିଟା ନାଇଁ ହେଲା, ସବୁ ଖରାପ୍ ହେଇଗଲା। ତରବୁଜ ବି ଚାଷ୍ କରାହେଇଥିଲା, ଯେନ୍ଟା କି ଭଲସେ ନାଇଁ ହେଲା। ତ ସେଥିର ଲାଗି ବାରିକେ ଯିବାର୍ କେ ଇଚ୍ଛା ବି ନାଇଁ ଲାଗୁଥି କହୁନ୍ ତ। ଆଉ ଏଇଟା ପଣା ସଂକ୍ରାନ୍ତି ଯେହେତୁ ଥିଲା ନା, ଯାଇଥିଲି ନାନୀ ଘରେ। ଆଉ ବାହାରକେ କାହିଁ ଗୁଟେ କହୁନ୍ ତ, ବେଲେ ପଣା ଧରିକରି ଆସିଥିଲେ, ଏଇଟା ସବୁ ଟିକେ ଟିକେ ପିଇ ଦଉଛୁଁ। କେନ୍ତା କି ସେନୁ ପ୍ରସାଦ ହିସାବେ ଆନିଥିଲେ ନା, ଥୋଡ଼ି ନା ବେଶୀ ଆନିଥିଲେ ଯେ ବେଶୀ ଖାଇବ କେଁ, କମ୍ ଆନିଥିଲେ ତ ସବୁ ଟିକେ ଟିକେ ପିଇଦେନୁ। ଆଉ ଏଇଟା ପଣା ସଂକ୍ରାନ୍ତି ଦିନ, ମାନେ ଥିଲା ସୋମବାର ଦିନ ସନ୍ଧ୍ୟାରେ ଏଇଟା ନା ଆମର୍ ନିନିକେ ସାର୍କର୍ ଷ୍ଟୁଡେଣ୍ଟ ଜଣେ, ମାନେ ଆମର୍ ନିନିର ଭାଇ ଦାଦା କହେବା ନା, ସାର୍କର୍ ଷ୍ଟୁଡେଣ୍ଟ ଜଣେ, ସମୀର ବୋଧେ ତାଙ୍କର୍ ନାଁ, କେନ୍ ଯେ ମୁଇଁ ଭୁଲି ଯାଇଛେ, ସମୀର ବୋଧେ, I think ମତେ ଲାଗୁଛେ କି ସମୀର ହେଇଥିବେ। ଆଉ ମାନେ ଆମର୍ ଆନିଭର୍ସରୀକେ ସେ ଗିଫ୍ଟ ଗୁଟେ କରିଥିଲେ କହୁନ୍ ତ, ଯେନ୍ଟା କି ଆପଣମାନେ ମୋର୍ ଆନିଭର୍ସରୀର ଭିଡ଼ିଓ ଯଦି ଦେଖିଥିବେ, ସେ ଜାନିଥିବେ। ସେ ଦିନେ ଇଟା ଆସିଥିଲେ ନିନିକେ ଦେଖା କରବାର୍କେ, ତ ତାର୍ ଲାଗି ଗିଫ୍ଟ ଗୁଟେ ଇଟା ଧରିକରି ଆସିଥିଲେ। ମିଠା ମୁଠି ବି ସବୁ ବହୁତ ସାରା କିଛି କିଛି ଧରିକରି ଆସିଥିଲେ କହୁନ୍ ତ। ବାକି ସେଇ ଟାଇମ୍ରେ ନା ମୁଇଁ ବିଜି ଥିଲି, ଭିଡ଼ିଓଟା ନାଇଁ ଦେଖେଇ ପାରଲି, ମାନେ ଭିଡ଼ିଓ ବନେଇ ହିଁ ନାଇଁ ପାରି କହୁନ୍ ତ। ଆଉ ଇ ଗିଫ୍ଟ ଗୁଡ଼ା ନା ସେନୁ ଥିଲା ବେଲେ ସାର୍ ଆମର ଯାଇଥିଲେ ଯେହେତୁ, ଯେତେବେଲେ ଆସିଲେ ନା ଏଟା ଧରିକରି ପଲେଇ ଆସିଥିଲେ ଅନବକ୍ସିଂ କରବାର୍କେ। ତ ଏଟା ନିନି ଲାଗି ଧରିକରି ଆସିଥିଲେ। ତ ଏଟା ଥିଲା ବେଲେ ମୁଇଁ ଖୋଲି ଦେସି, କେଭୁ ନାଇଁ ଖୁଲବାର୍ ତାଲି କହେଲେ। ଆଉ ଏଟା ଖୋଲି ଖୁଲା ଦେଲି। ତ କାଏଁ କି ଏଇଟା ହେନ୍ତି ଥିଲେ ରହିଯାଇଥିବା ନା, ଆଉ ମତେ ଯିବାର ଅଛି ଫିଲହାଲ ଗାଁକେ, ମାନେ ମୋର୍ ମା ଘରକେ କହୁନ୍ ତ। ଆଉ ଗଲେ ସେଠାନ୍‌କେ ଦେଖିବେ ଭିଡ଼ିଓ ମାନେ କଣ୍ଟିନ୍ୟୁ କରି, କାଏଁ କି ଯେହେତୁ ଗାଁରେ ମ୍ୟାରେଜ୍ ଅଛେ ନା, ସେଥିର ଲାଗି ମତେ ଗାଁକେ ଯିବାର ଅଛେ, ଆଉ ସେଥିର ଲାଗି ଆମେ ଛୁଟିରେ ଘର୍ ବି ଆସିଛୁ। ଆମର୍ ସାର୍‌କର୍ ଭ୍ୟାଲୁଏସନ୍ ଡ୍ୟୁଟି ବି ସରିଗଲାନ, ସେ ତ ଫିଲହାଲ ମତେ ଛାଡ଼ିକି ପଲାବି। ଆଉ ମୁଇଁ ସେନୁ କେତେ ଦିନ ରହେବି, ଫିର୍ ରିଟର୍ନ ଗାଁକୁ କରବାର୍ ଅଛେ କହୁନ୍ ତ। ଆଉ ଏଇଟା ଥିଲା ଚକୋଲେଟ୍ ବକ୍ସ ଗୁଟେ, ତ ଫାଡ଼ି କରି ଦେଖିଦେସି କି କେନ୍ତା ହେଇଥିବା, କି ଖରାପ ଯେହେତୁ ନା ଚକୋଲେଟ୍ ମେଲ୍ଟ ହେଇଯିବାର ପୁରା ସମ୍ଭାବନା ଥିସି। ଆଉ ନା ଭଏସ୍ ଟିକେ ମୋର୍ ଅଲଗ୍ ଯାଉଥିବା, କାଏଁ କି ଟିକେ ଥଣ୍ଡା ହେଇଯାଇଛେ କହୁନ୍ ତ। ଆର୍ ମାନେ ଖରା ମାସେ ବେଶୀ ଥଣ୍ଡା ହେସି ନା, ଏଇଟା ମହା ଅଡୁଆଟା। ଖରା ମାସେ ଥଣ୍ଡା ହେଇଗଲେ ଛିଙ୍କ ବି ବେଶୀ ହଉଛି ପୁରା। ମାନେ ମତେ ଟିକେ ଆଗରୁ ଏଲର୍ଜି ଥିଲା, ସେଟା ଫେର୍ ବାହାରି ନାଇଁ ଯାଇ ତ ଭାବୁଛେ, କାଏଁ କି ଆଗରୁ ମୋର୍ ଭିଡ଼ିଓ ମାନେ ଯେନ୍ ମାନେ ଦେଖିଥିବେ ଜାଣିଥିବେ, ପୁରା ଡଷ୍ଟ ଏଲର୍ଜି ମୋର୍ ଥିଲା। ଆଉ ନିନି ଯେତେବେଲେ କନସେପ୍ଟ କଲା, ସେତେ ଦିନ ମାନେ ମୋର୍ ଥଣ୍ଡାଟା କମି ଯାଇଥିଲା କହୁନ୍ ତ। ନିନି ହେଲା ବାଦ୍ ବି ମାନେ ଆଉ ଛିଙ୍କି ଛୁକା ନାଇଁ ହେଇଥି, ବାଇଚାନ୍ସ ଥଣ୍ଡା ଥୁଣ୍ଡି ହେଇଗଲେ ହେଇଯାଉଥା। ଆଗରୁ ତ ପୁରା ରେଗୁଲାର, ମାନେ କେତେ ମେଡ଼ିସିନ ଖାଇବ, ଏଲର୍ଜିର ବହୁତ ସାରା ମେଡ଼ିସିନ ବି ମୁଇଁ ୟୁଜ୍ କରିଥିଲି, ବାକି କାଁ କରବ, ସେଟା ବି କାମ୍ ନାଇଁ ଦେଲା। ବାକି ନିନି କନସେପ୍ଟ କଲା ପରେ ସବୁ ମାନେ କମି ଯାଇଥିଲା କହୁନ୍ ତ। ତ ଆଜିର ବସ୍ ଛୋଟିଆଟେ ଭିଡ଼ିଓ ଥିଲା ଏଇଟା, ସବୁ ଟିକେ ଟିକେ କରି ମିଶେଇ କରି ଦେଇ ଦେଇଛେ। ତ ଠିକ୍ ଅଛେ, ଭିଡ଼ିଓଟା ଭଲ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହେବା ନୂଆ ଗୋଟେ ବ୍ଲଗ୍ ସାଙ୍ଗେ। ରହୁଛେ, ଜୟ ଜଗନ୍ନାଥ।